ହାଏ ଫ୍ରେଣ୍ଡସ୍, ମୁଇଁ ଲିଙ୍ଗରାଜ, ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କୁ ନମସ୍କାର। ମୁଇଁ ଆଜି କହେବାକେ ଚାହୁଁଛେଁ ଯେ ରିଲେଟିଭ୍ କି ସାଙ୍ଗସାଥି ଇଥିନେ ବି ରିଲେସନ୍ ଖରାପ ହେଇଯାଏସି। ଯେ ଆମେ ମନେକର ପଇସା କାହାକେ ମାଗୁଛୁଁ ଉଧାର, ବେଲେ ବି ସେଟାକେ ବି ରିଲେଟିଭ୍ ଖରାପ ହେସି। ତ କାଣା ହେସି ପଇସା ଦିଆ ନିଆ ଥି କି? ଦେଖ, ଆମେ ଏବେ ମନେକର ଗୁଟେ ଲୋକକେ ପଇସା ମାଗୁଛୁଁ, ମାଗୁଛୁଁ ବେଲେ ତ ଆମର କିଛି ଜରୁରୀ କାମ ଥିଲେ ଏକା ମାଗା ଯିବା, କିଛି ଇମ୍ପୋର୍ଟାଣ୍ଟ କାମ ଥିବା କି ପରିସ୍ଥିତି ଯାହା ଗୁଟେ ଖରାପ ହେଲେ ଏକା ପଇସା ପତର ମାଗା ଯାଏସି। ତ ପଇସା ତ ମାଗଲ ତ ଇମାନଦାର ହିସାବେ ଦେବାଟା ନିଜର କାମ ଏ ବଲବା କଥା। ତ ଏଇ ଜାଗାନେ ଗୁଟେ ଗୁଟେ ଲୋକ କାଣା କରସନ୍ ଜାନଲ କି? ତ ଏବେ ତମେ ପଇସା ମାଗଲ, ପଇସା ମାଗଲ ଯେ ଖୁସି ନେ ପୁରା, ବେଲେ ତାର ବହୁତ ଘନିଷ୍ଠ ବନ୍ଧୁ ଭଲିଆ କି ବୋଲେ ବହୁତ କ୍ଲୋଜ୍ ଭଲିଆ ଜାନଲ କିନି ମାଗବ ପଇସା, ହେଲା, ବହୁତ ପୁରା କ୍ଲୋଜ୍ ଥିବା ସେଟା। ଆରୁ ତମେ ପୁରା ବେଶୀ ଇମ୍ପ୍ରେସିଭ୍ କରିକିନା ତାକେ ପଇସା ମାଗବ, ମତେ ଦିଅ ବୋଲିକରି ସେ ହିସାବରେ ମାଗବ, ସେ ବି ତମକେ ବିଶ୍ୱାସ କରବା। ଆର୍ ସେ ଲୋକ୍ ବି ଇ ଲୋକର୍ କାମ ଦେଖିକରି ଦେବା, ଯଶ ଭଲ୍ ଲୋକ୍ ବୋଇଲେ ବଲ। ଆଜିକାଲି ବି ସବୁ ଲୋକ୍ ପଇସା ପତର ଉଧାର ନେଇ ଦିଅନ୍ କାହାକେ ବି, ଉଧାର ମାଗଲା ବେଲେ ବି ନେଇ ଦିଅନ୍। ତମେ ପାଞ୍ଚ ଜାଗାନେ 7 ଟଙ୍କା ଦେବ ବେଲେ ବି ତମକେ ଉଧାର ନେଇ ଏକା ଦିଅନ୍, ଜାନଲ କିନି। ତମେ କଥାବାର୍ତ୍ତା ଯେତେ ବି ହଉଥିଅ ନି କେଁ, ନିଜର ସାଙ୍ଗସାଥି ହଉ କି ଯେନ୍ଟା ବି, ପଇସା ମାଗଲା ବେଲେ ହେନ୍ତା ଲୋକ୍ ହିଏ ନି ଆର୍ ପଇସା ଦିଏ ନି ବଲବା କଥା। ପଇସା ପତର ହେଲ୍ପ କରବାଟା କମ୍ ସହଜ କଥା ନାଇଁ ସେ। ହଁ, ବହୁତ କ୍ଲୋଜ୍ ଲୋକ୍ ହେଇଥିବା, ବହୁତ ବିଶ୍ୱାସ ଥିବା ସେ ଲୋକର ଉପରେ ବେଲେ ଗ୍ୟାରେଣ୍ଟି ପଇସା ଦେବା। ତ ବହୁତ ଲୋକ୍ ଇ ଜାଗାନେ କାଣା କରୁଛନ୍ କି, ପଇସା ତ ଏକ୍ଚୁଆଲି ନେଲା ବେଲେ ଖୁସି ନାଇଁ କାଣା ନଉଛନ୍, ବାକି ଯେତେବେଲେ ତମେ ମାଗବ, ଉଧାର ଦେଇଛ ବେଲେ ତ ମାଗବ ଏକା ତମେ ଗ୍ୟାରେଣ୍ଟି। ଯେତେବେଲେ ମାଗବ ପଇସା, ସେ ଟାଇମ୍ ଥି କାଣା କରବେ ଜାନଲ କିନି? କେତେ କାଣା ପୁରା ମୁହଁ ଫୁଲେଇକିନା ହେଲା ପୁରା ଦେବେ ସେଟାକେ, ପୁରା ଯେନ୍ତା ଯେ ପୁରା ଉଧାର ନେଇ ସେ ନିଜେ ଆର୍ ଉଧାର ଦେଲା ଭଳିଆ ଲାଗ୍ବା ତାକେ। ଯେନ୍ତା ଯେ ପୁରା ମନେକର ଗୁଟେ ଲୋକେ 2000 ଟଙ୍କା ଉଧାର ମାଗିଛେ ବେଲେ ବି ଦେଲା ବେଲକେ ଟିକେ ମୁହଁ କାନ୍ ଫୁଲେଇକିନା ଦେବା ହେଲା, ପଇସା ଥିଲେ ବି ନାଇଁ ବା, ମୋର ଏନ୍ତା ସେନ୍ତା କାମ ଅଛେ, ଲୋକେ ଭାବବା ସେ ହିସାବେ ସେ ବ୍ରେକ୍ କରବା, ଆଉ ସେ ନେଇ ଦିଏ କମ୍ ଚାହାଣେ। କାଣା କରସନ୍ କି, ଏବେ ନେଲା ବେଲେ ଖୁସିରେ ନେବାଟା, ଆର୍ ଦେଲା ବେଲେ ମନ ଦୁଃଖ ନାଇଁ ଦେବାଟା। ତ ଦେଲା ବେଲକେ ଯେନ୍ତା ହିସାବେ ପଇସା ପତର ଦିଆ ନିଆ ହେସି କିନି, ଯେ ତମେ ସେ ଜାଗାନେ ତମେ ଯଦି କ୍ଲୋଜ୍ ଭାବିଥିବ, ସେ ଜାଗାନେ ତମେ ଦୁଶମନ ଭଲିଆ ତମେ ଲାଗବ, ସେ ଜାଗାଥି ତାର ମେନ୍ ଦୁଶମନ ଭଲିଆ ଲାଗବ ତମେ। ଆର୍ ପଇସା ପତର ସେ ଥିଲେ ବି ନେଇ ନେଇ ବଲବା, ଇଟା ହେଲା, ସେଟା ହେଲା, ଏମିତି ଗୁଟେ ପ୍ରୋବ୍ଲେମ୍ ରିଜନ୍ କରବା, ଜାନଲ କିନି, ହେଲା। ଆର୍ ଭଲ୍ ଲୋକେ ବେଲେ ଭଲ୍ ଟାଇମ୍ ଦେବା, ଭଲ୍ ହିସାବରେ ସେ କାରବାର କରବା, ଭଲ୍ ହିସାବରେ ସେ ଦେବାର କୋସିସ୍ କରବା ହେଲା। ଆରୁ ଖରାପ ପ୍ରକୃତି ଅଛି ବେଲେ ସେ ଜଲ୍ଦି ନେଇ ଦିଏ ହେଲା, କମ୍ ଚାହାଣେ। ହେଥିର୍ ଲାଗି ତମେ ମାନେ ବି ଦେଖ, କାହାକେ ପଇସା ପତର ଏମିତି ଉଧାର ମାଗିଦେଲା ବେଲେ ତମେ ଦି ଦୁଆ ନେଇ ଦେବ, କାଏଁ ପଇସା ଦି ଦେବାଟା ତ ଇଜି ହେ, ବଟ୍ ତ ମାଗଲା ବେଲକେ ବହୁତ କଷ୍ଟ ହେ। ତମର ଏମିତି ବିଶ୍ୱାସ ଲୋକ୍ ହେଇଥିବାର, ସେ ତାର କାମକେ ଦେଖବ, ଆର୍ ତାର ଦେବାର କେପାସିଟି ଅଛେ ବେଲେ କିନି ହେଲା, ତମେ ପଇସା ଦେବ, ସେ ଦେବା ଗ୍ୟାରେଣ୍ଟି ହେଲା। ଆର୍ ଯାର କେପାସିଟି ନାଇଁ ନ, ତାକେ ଦେଖବ, ସେ ହିସାବରେ ପଇସା ଦିଆ ନିଆ କରବ ହେଲା। କାଏଁ କି ଏବେ ଦେବ ଆର୍ ତମେ କାଏଁ ଦୁଶମନ ବନିଯିବ, ଦୁଶମନ ବନିଯିବ ଏକା ତମେ। ଯେତେ ତମେ ବିଶ୍ୱାସ କରି ଦେଇଥିବ, ସେତ୍କି ତମର ଦୁଶମନ ବନବାକେ ପଡ଼ବା ହେଲା। ମୁଇଁ ଆଜି ଏତ୍କି କହେବାକେ ଚାହୁଁଥିଲି ହେଲା। ଭିଡିଓ ଭଲ୍ ଲାଗଲେ ହେଲା, ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଆଉ ବେଲ୍ ଆଇକନ୍ ଟି କ୍ଲିକ୍ କରବେ, ଆଉ ଟିକେ ସପୋର୍ଟ କରୁନ୍ ହେଲା। ନମସ୍କାର।